Hello everyone, welcome to our channel Maths Beginning. ଆମେ ପାର୍ଟ 1 ଆର୍ ପାର୍ଟ 2ରେ ସ୍ୱାଭାବିକ ସଂଖ୍ୟା ପଢ଼ନା ଆର୍ ସ୍ୱାଭାବିକ ସଂଖ୍ୟାର ନିୟମ ମାନେ ପଢ଼ନା। ଆଜି ଆମେ ପାର୍ଟ 3ରେ ପଢ଼ମା, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା କାଣା ଯେ ଦେଖମା। ଦେଖୁନ୍। ଦେଖୁନ୍, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା କାଣା? ଇଟାକେ ଆମେ n star ଦ୍ୱାରା ସୂଚିତ କରସୁଁ। ସେନେ ଗଣନ ସଂଖ୍ୟା ବା ସ୍ୱାଭାବିକ ସଂଖ୍ୟାରେ ଆମେ n ଦ୍ୱାରା ସୂଚିତ କରୁଥିନା, ଆର୍ ଏନେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାରେ n star ଦ୍ୱାରା ସୂଚିତ କର୍ମା। ଇଥିରେ ଏକ୍ସଟ୍ରା ଜିନିଷ କାଣା ପଢ଼ମା ଆମେ? ଇଥିରେ ଏକ୍ସଟ୍ରା ଜିନିଷ ଗୁଟେ ଏଡ୍ ହେବା, ସେଟା ହଉଛେ ଶୂନ। ଗୁଟେ ଶୂନଟେ ଏଡ୍ ହେବା। ସେଥିରେ କାଣା ହଉଥିଲା? 1ରୁ ଆରମ୍ଭ କରି କରି ଇଆଡ଼େ ଅସଂଖ୍ୟ ତକ୍ ସଂଖ୍ୟାଟା ଯାଇଥିଲା। ଆର୍ ଇନେ କାଣା ହଉଛେ? ଇଟା ଶୂନଟା ଇଥିରେ ଏଡ୍ ହଉଛେ, ବୋଇଲେ ଇଥିରେ ଶୂନଟା ଯୋଗ ହେଇକରି ଅଛେ, ଯେନ୍ତା କି ସେନୁ 1ରୁ ସିଆଡ଼କେ ଥିଲା, ଆର୍ ଏନେ ଶୂନଟା ହେଲା। ଇ ଶୂନର ଧାରଣା ଏନେ କାଁ ଯେ ନିଆଗଲା, ଇ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାରେ କାଁ ଯେ ମିଶାଗଲା, ଯେ ଆମେ ଆଗକେ ଦେଖମା। ତ ଚାଲ, ଆସୁନ୍ ଆମେ ଦେଖମା, ଶୂନକେ କାଁ ଯେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ବା ସ୍ୱାଭାବିକ ସଂଖ୍ୟାରେ କାଁ ଯେ ସେନେ ଏଡ୍ କରାଗଲା ଶୂନକେ ଯେ ଦେଖମା। ଦେଖୁନ୍, ଇଟାକେ ଆମେ ଏକ୍ଜାମ୍ପଲରେ ବୁଝମା। ଯୋଗ ପ୍ରକ୍ରିୟାରେ ଯଦି 5ରେ ମୁଇଁ ଶୂନକେ ଯୋଗ କରନି, ହେଲେ କାଣା ହେବା? 5 ଯୋଗ 0କେ ଆମେ କାଣା କହେମା? କିଛି ନାହିଁ କେ ଶୂନ କହେମା। ହେଲେ ତାର ଅର୍ଥ ସେନେ କିଛି ନାଇନ କେ ସେଟାକେ ଆମେ ଶୂନ ଏକା କହେସୁଁ, କିଛି ନାହିଁ। ତ ତାର ଅର୍ଥ ଇନର ଯୋଗଫଲ କେତେ ହେବା? 5 ଯୋଗ 0 ସମାନ 5 ଏକା ହେବା। ତ ଇଟା ହେଇଯିବା ଆମର ଆନ୍ସର। ଦେଖୁନ୍, ଇନେ ଭାବି ନଉନ୍ 7 ଥିନ୍ ମତେ 0 ଯୋଗ କରବାର ଅଛି, ତ ଇନେ କାଣା ହେବା ଯୋଗଫଲ? 7 ହେବା। ଇଟା ଯେନ୍ତା କରନା, ଏନ୍ତା ଯେ କୌଣସି ବି ଗୁଟେ ସଂଖ୍ୟାଟେ ନେମା ଆର୍ ଯଦି ସେଥିରେ 0 ଯୋଗ କର୍ମା, ବୋଇଲେ ସେହି ସଂଖ୍ୟା ଏକା ଆମେ ପାଉଛୁ। ତ ଇଟା ଯୋଗ ପ୍ରକ୍ରିୟାରେ ଦେଖନା ଯେ ଶୂନଟା ଯେ କୌଣସି ସଂଖ୍ୟାରେ ବି ଯଦି ଯୋଗ କରାଗଲା, ବୋଇଲେ ସେହି ସଂଖ୍ୟା ଏକା ବାହାରୁଛେ। ତ ସେଥିର୍ଲାଗି ଆପଣମାନେ ଇଟା ଗୁଟେ ସୋର ରଖବେ ଯେ ଯେ କୌଣସି ସଂଖ୍ୟା ସହ ଯଦି ଶୂନକେ ଯୋଗ କରାଯିବା, ବୋଇଲେ ସେହି ସଂଖ୍ୟା ଏକା ବାହାରିବା। ଯେନ୍ତା କି ଦେଖୁନ୍, 285ରେ 0 ଯୋଗ କରନା ତ 285 ବାହାରଲା, 7ରେ 0 ଯୋଗ କରନା ତ 7 ଏକା ବାହାରଲା, 5ରେ ବି 0 ଯୋଗ କରନା ତ 5 ବାହାରଲା। ଆଉ ଗୁଟେ କଥା ବି ସୋର ରଖବେ ଯେ ଶୂନକେ କହେସନ୍ ଯୋଗାତ୍ମକ ଅଭେଦ, ଯୋଗାତ୍ମକ ଅଭେଦ। ଶୂନକେ କାଣା କହେମା? ଯୋଗାତ୍ମକ ଅଭେଦ। ଆର୍ ଇ ଶୂନର ଜରୁରତ ଇଥର ଲାଗି ହେଲା ଯେ, ଯେହେତୁ ଆମକେ ବଡ଼ ବଡ଼ ସଂଖ୍ୟା ଲେଖବାର ଅଛି, ଯେନ୍ତା କି 10 ଲେଖବାର ଅଛି, 100 ଲେଖବାର ଅଛି, 1000 ଲେଖବାର ଅଛି, ସେନେ ଶୂନର ଜରୁରତ ପଡ଼ବା। ଆର୍ ଇ ନିୟମ ମାନକେ ବି ଶୂନର ଜରୁରତ ପଡ଼ବା। ଶୂନର ଆବଶ୍ୟକତା କାଁଜେ ପଡ଼ଲା ସ୍ୱାଭାବିକ ସଂଖ୍ୟାରେ ମିଶାବାର ଲାଗି, ଆସୁନ୍ ବିଯୋଗ ପ୍ରକ୍ରିୟାରେ ବୁଝମା। ଦେଖୁନ୍, ଇଟାକେ ଆମେ ଏକ୍ଜାମ୍ପଲରେ ବୁଝମା। ଭାବି ନଉନ୍ 3 ଗୁଟେ ସ୍ୱାଭାବିକ ସଂଖ୍ୟା ଆଉ 3ରୁ 3କେ ଏକା ବିଯୋଗ କର୍ମା। ଯେତେବେଲେ ଆମେ ଆଘଲି କରୁଥିନା ସ୍ୱାଭାବିକ ସଂଖ୍ୟାରେ 3ରୁ 3 ବିଯୋଗ କଲେ ଆମକେ ବିଯୋଗ ଫଲ କାଣା ଲେଖବାର ଅଛି, ଆମର ସଂଖ୍ୟା ନି ଥାଇ। ଯେହେତୁ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାରେ ସିନା ଶୂନକେ ଯୋଗ କରାଗଲା ବା ଏଡ୍ କରାଗଲା, କିନ୍ତୁ ସ୍ୱାଭାବିକ ସଂଖ୍ୟାରେ ତ ଶୂନକେ ଲେଖା ଏକା ନି ଯାଉଥାଏ, ସେଟା 1ରୁ ଆରମ୍ଭ ହଉଥିଲା। ସେଥିର୍ ଲାଗି ବୋଲିକରି ଶୂନର ଆବଶ୍ୟକତା ଇନେ ପଡ଼ଲା, ଯେହେତୁ 3ରୁ 3 ଗଲେ 0 ହେବା ଉତ୍ତର। ହେନ୍ତା ଯଦି 5ରୁ 5 କାଟମା ବୋଇଲେ 0 ଲେଖି ପାରମା, ଯେହେତୁ ଆମେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ପଢୁଛୁଁ, ଯେନ୍ଟା କି ଶୂନକେ ଏଡ୍ କରାଯାଇଛେ। ହେନ୍ତା ଯେକୌଣସି ସଂଖ୍ୟାରୁ ସେହି ସଂଖ୍ୟାକେ ଯଦି ଆମେ ବିଯୋଗ କର୍ମା, ତ ବିଯୋଗ ଫଲ ସବୁବେଲେ କେତେ ହେବା? 0 ଏକା ହେବା। ତ ଦେଖୁନ୍, ଏନେ ଲେଖା ହେଇଛେ, ଯେ କୌଣସି ସଂଖ୍ୟାରୁ ସେହି ସଂଖ୍ୟାକେ ବିଯୋଗ କଲେ ବିଯୋଗ ଫଲ ସବୁବେଲେ 0 ଏକା ହେବା। ତ ଆପଣମାନେ ଇ ଏକ୍ଜାମ୍ପଲ ବୁଝିପାରିଲେ ଯେ, ଯେ ସଂଖ୍ୟାରୁ ସେହି ସଂଖ୍ୟାକେ ବିଯୋଗ କଲେ ବିଯୋଗ ଫଲ 0 ଏକା ସବୁ ହେବା। ଆସୁନ୍ ଆମେ ଅନ୍ୟ ଏକ ପରିସ୍ଥିତି ଦେଖମା ବିଯୋଗ ପ୍ରକ୍ରିୟାର, ଯେନ୍ତା କି ଦେଖୁନ୍, ଗୁଟେ ସଂଖ୍ୟାଟେ ଲେଖନି, ତାକେ ଆମେ ଏକ୍ଜାମ୍ପଲ ବୁଝମା। ଗୁଟେ ସଂଖ୍ୟାଟେ ଲେଖନି ଆର୍ ଇଥିରୁ ବିଯୋଗ କରନି 0କେ, ତ ଇତାର ବିଯୋଗ ଫଲ କେତେ ହେବା? 5 ହେବା। ହେନ୍ତା ଭାବି ନଉନ୍ ଲେଖନି 8, 8ରୁ ବିଯୋଗ କରନି 0କେ, ଇତାର ବିଯୋଗ ଫଲ କେତେ ହେବା? 8 ହେବା। ହେନ୍ତା ଯଦି ଲେଖନି 238 ବିଯୋଗ 0 ଲେଖନି, ତ ଇତାର ବିଯୋଗ ଫଲ କେତେ ହେବା? 238 ହଉଛେ। ତ ଆପଣମାନେ କାଣା ଅନୁମାନ କଲେ? ଗୁଟେ ସଂଖ୍ୟାଟେ ଲେଖନି ଆର୍ 0 ବିଯୋଗ କରନି ବୋଇଲେ ସେହି ସଂଖ୍ୟା ପାଉଛୁ। ଗୁଟେ ସଂଖ୍ୟାଟେ ଲେଖନି ଆର୍ 0 ବିଯୋଗ କଲେ ବୋଇଲେ ସେହି ସଂଖ୍ୟା ଏକା ପାଉଛୁ। ତ ଏଥିରୁ ଆମେ ଜାନନା ଯେ, ଯେ କୌଣସି ସଂଖ୍ୟାରୁ 0କେ ବିଯୋଗ କରମା ବୋଇଲେ ସେହି ସଂଖ୍ୟା ଏକା ବାହାରିବା ଯେନ୍ଟା ଆମେ ନେଇଥିମା। ଯେ କୌଣସି ବି ସଂଖ୍ୟା ହଉ, ଯଦି 0 ବିଯୋଗ କରମା ବୋଇଲେ ସେହି ସଂଖ୍ୟା ମାନେ ଏକା ପାଏମା। ଗୁଣନ ପ୍ରକ୍ରିୟା କାଣା? ଗୁଣନ ପ୍ରକ୍ରିୟା ହଉଛେ ଗୋଟିଏ ସଂଖ୍ୟାକେ କ୍ରମିକ ଯୋଗ କରବାର ପ୍ରକ୍ରିୟା କହେସନ୍ ଗୁଣନ ପ୍ରକ୍ରିୟା। ଯେନ୍ତା କି ଭାବି ନଉନ୍ ଆମେ, ଯେହେତୁ ଆମେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ପଢୁଛୁ, ବୋଇଲେ 0ର ଭୂମିକା ବହୁତ ଅଛେ ଇନେ। 0କେ ଯଦି ଆମେ ଯୋଗ କରନା ଚାରି ଥର, ତାହେଲେ ଏଟାକେ ଆମେ କାଣା ଲେଖି ପାରମା? 0 ଗୁଣନ 4 ଲେଖି ପାରମା। ଯେହେତୁ ଶୂନ ଏନେ କେତେଟା ଅଛେ? ଚାରଟା ଅଛେ, ହେଥିଲାଗି 0 ଗୁଣନ 4 ଲେଖିପାରମା। ତାର ଅର୍ଥ ଯଦି ମୁଇଁ 0କେ ଚାର୍ ଥର ଯୋଗ କରନି ବେଲେ କାଣା ହେବା? 0 ଏକା ହେବା। ଆଉ 0 ଚାଉ ବି ଯଦି ଲେଖନି ବେଲେ 0 ଏକା ହେବା। ତ ଇଥିରୁ ଆମେ ଗୁଟେ ଜିନିଷଟେ ଜାନନା ଯେ ଯେ କୌଣସି ସଂଖ୍ୟାରେ, ଯେ କୌଣସି ସଂଖ୍ୟାରେ ଆମେ ଯଦି ଗୁଣନ କର୍ମା କାହାକେ? 0କେ, ବେଲେ ସବୁବେଲେ ଗୁଣଫଲ 0 ଏକା ବାହାରିବା। ତ ଆମେ ଏଥିରୁ ଜାନନା ଯେ ଯେ କୌଣସି ସଂଖ୍ୟାରେ ଆମେ ଯଦି 0କେ ଗୁଣନ କର୍ମା, ତ ଗୁଣଫଲ ସବୁବେଲେ ସର୍ବଦା କାଣା ବାହାରିବା? 0 ଏକା ବାହାରିବା। ଚାଲୁନ୍, ଏଟାକେ ଆମେ ଆଉ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଭାବି ନଉନ୍ 248 କରନି ଇଣ୍ଟୁ 0 କରିଦେନି, 248 ଗୁଣନ 0 କରିଦେନି ବେଲେ ଇନେ 0 ଏକା ବାହାରିବା। ହେନ୍ତା ଯେଡ଼େ ବି ବଡ଼ ବି ସଂଖ୍ୟା ନଉଛନ୍, 19876 ଏତ୍କି ନି କରନି, 19,876 ଗୁଣନ 0 କରିଦେନି ବେଲେ ବି 0 ଏକା ବାହାରିବା। ତ ଏଥିରୁ ଆମେ ଜାନନା ଯେ ଯେ କୌଣସି ସଂଖ୍ୟାରେ ଯଦି 0କେ ଗୁଣନ କର୍ମା ବେଲେ ଗୁଣଫଲ ସର୍ବଦା 0 ଏକା ବାହାରିବା। ଆସୁନ୍ ଆମେ ହରଣ ପ୍ରକ୍ରିୟାରେ 0କେ ବୁଝମା। ଦେଖୁନ୍, ଭାବି ନଉନ୍ ଗୁଟେ ଚକ୍ ବାକ୍ସ ଡବାଟେ ଅଛେ, କିନ୍ତୁ ଇନେ ଚକ୍ ଏକା କିଛି ନାଇଁନ, କିଛି ନାହିଁ ବେଲେ ଶୂନ ଚକ୍ ଅଛେ। ଇଥିରୁ ଯଦି ଆମେ ତିନଟା ଚକ୍ ବାହାର କର୍ମା, କେତେଟା ଚକ୍? ତିନଟା ଚକ୍। ବେଲେ ଆମେ ସର୍ବାଧିକ କେତେ ଥର ନେଇ ପାରମା ଚକ୍ ବାହାର କରବାରଟା? ଆମେ ନେଇ ଏକା ନେଇ ପାରୁଁ, କାରଣ ଇନେ କେହନି ଚକ୍ ଏକା ନେନ ଯେ ଆମେ ନେମା। ସେଥିର୍ଲାଗି ଆମେ କହିପାରମା ଯେ ଇଟାକେ ଶୂନ ଥର ନେଇ ପାରମା, ବେଲେ କିଛି ନାହିଁ ନେଇ ପାରମା। ସେଥିର୍ଲାଗି ହେସି ଇନେ ଯଦି ଚକ୍ ସଂଖ୍ୟା ଶୂନ ଅଛେ ଆର୍ ଆମକେ ତିନ୍ ଥର ବାହାର କରବାର ଅଛେ, ବେଲେ ତାର ଅର୍ଥ ଆମେ ଆଦ୍ୟ ନେଇ ନି ପାରୁଁ। ସେଥିର୍ଲାଗି ବୋଲିକରି ଇନେ କାଣା ହେସି? ଶୂନ ହେଇଯାଏସି। ତ ଏଥିରୁ ଆମେ ଜାନନା ଯେ କୌଣସି ଜାଗାରେ ବସ୍ତୁ ସଂଖ୍ୟା ଶୂନ ଅଛେ ଆର୍ ଶୂନ ବ୍ୟତୀତ ଅନ୍ୟ ଯେକୌଣସି ସଂଖ୍ୟା ହରଣ ହେଲା ବେଲେ ସର୍ବଦା ସବୁବେଲେ କାଣା ହେବା? ଶୂନ ଏକା ହେବା। ହେନ୍ତା ଯଦି 0 ତିନ୍ ହରଣ କରନା 7 ବେଲେ ଇନେ ବି ଶୂନ ହେବା। ହେନ୍ତା 0 ସାଙ୍ଗେ ହରଣ କରନା 283, ତ ଇନେ ବି ଶୂନ ଏକା ହେବା। ଯେହେତୁ ଇନେ କୌଣସି ବି ଚକ୍ ଏକା ନାଇନ, ତ ଇନୁ କେତେ ଥର ଆମେ ବାହାର କରିବା? ବାହାର ଏକା ନି କରିପାରୁ, ଆଦ୍ୟ ବାହାର ନି କରିପାରୁ, ଶୂନ ଥର ବାହାର କରିପାରମା। ସେଥିର୍ଲାଗି ବୋଲିକରି ଇନେ ଶୂନ ଥର ଲେଖାନ୍ ଭାଗଫଲ ପଡ଼ବା। ତ ଏଥିରୁ ଆପଣମାନେ ଇଟା ସୋର ରଖବେ ଯେ ଶୂନ ସାଙ୍ଗେ ଶୂନ ବ୍ୟତୀତ ଅନ୍ୟ ଯେକୌଣସି ସଂଖ୍ୟା ବି ହରଣ କଲେ ସର୍ବଦା ହରଣ କାଣା ବାହାରିବା? ଶୂନ ଏକା ବାହାରିବା। ଶୂନର ଆଉ ଗୁଟେ ଆମେ ଅନ୍ୟ ପରିସ୍ଥିତି ଦେଖମା। ଦେଖୁନ୍, ଇନେ ଭଲସେ ଧ୍ୟାନ ଦେଇକରି ଶୁନବେ। ଭାବି ନଉନ୍ ଗୁଟେ କଲମ ବାକ୍ସ ଅଛେ, ଏଥିରେ 12ଟା କଲମ ଅଛେ, 3 3 6 12। ତ ଇନେ 12ଟା କଲମ ଅଛେ, ଆର୍ ଥରେକେ ଚାରଟା କଲମ ଆମକେ ବାହାର କରବାର ଅଛେ। ଥରେ କେତେଟା କଲମ ବାହାର କରମା? ଚାରଟା। ତ କଲମ ସଂଖ୍ୟା ଅଛେ 12, ଥରେ ବାହାର କରମା ଚାରଟା ବେଲେ କେତେ ହେବା? 8। ଆଉ ଥରେ ବାହାର କରମା ବେଲେ 4, ଆଉ ଥରେ ବାହାର କରମା ବେଲେ ପୁରା ସମାପ୍ତି ହେଇଯିବା। ବେଲେ ତାର ଅର୍ଥ ଇନେ କେତେ ଥର ହେଲା ଦେଖୁନ୍, ଏକ ଥର, ଦୁଇ ଥର, ତିନ୍ ଥର। ତ ଇଟାକେ ଆମେ କହିପାରମା ଯେ କଲମ 12ଟା ଥିଲେ ଆଉ ଆମେ ଚାର୍ ଚାରଟା ବାହାର କରବାର ଅଛେ ବେଲେ କେତେ ଥର ଯିବା? ତିନ୍ ଥରରେ ସମ୍ପୂର୍ଣ୍ଣ କଲମ ଆମେ ଇ ବାକ୍ସରୁ ବାହାର କରି ପକାମା। କିନ୍ତୁ ଇନେ ଆଉ ଗୁଟେ ଉଦାହରଣ ଯଦି ନେମା, ଭାବି ନଉନ୍ ତିନଟା କଲମ ଅଛେ, ଆଉ ଶୂନ କଲମ ଥରେକେ ବାହାର କରବାର ଅଛେ। ବେଲେ ମତେ କଲମ ବାହାର କରବାର ଏକା ନାଇନ, କିଛି କଲମ ବାହାର କରବାର ନାଇନ। ବେଲେ କେନ୍ତା କର୍ମା? ତ ଯେନ୍ତା ଇଟା କରିଦେନା ହେନ୍ତା କର୍ମା। ଏନେ 3ରୁ ଯଦି 0 କାଟମା, ବେଲେ ତିନଟା କଲମରୁ ଗୁଟେ ଶୂନକେ ବାହାର କରିଦେମା, ବେଲେ କେତେଟା କଲମ ବଚବା? ସେଇ ତିନଟା କଲମ ବଚବା ଥରେକେ। ଫେର୍ 0 କାଟିଦେମା ବେଲେ ସେଇ ତିନଟା କଲମ ବଚବା ଶୂନକେ, ଇଟା 2 ନମ୍ବର ଥର। ଫେର୍ 0 କାଟିଦେମା ବେଲେ ଫେର୍ ସେଇ ତିନଟା କଲମ ଏକା ବଚବା। ତ ହେନ୍ତା ହେନ୍ତା ଆମେ ଶୂନକେ ବାରମ୍ବାର ଯେତେ ଥର ବିଯୋଗ କରଲେ ବି କଲମ ସଂଖ୍ୟା ସେତେ ଏକା ବଞ୍ଚୁଥିବା ନ, ଇନେ ପ୍ରପର ଭାଗଫଲ ନି ବଞ୍ଚେ ଯେ କେତେ ଥର ଆମେ ନେଇ ପାରମା ବୋଲି। ସେଥିର୍ ଲାଗି ଇନେ କୁହାଗଲା ଯେ ଯେ କୌଣସି ସଂଖ୍ୟାକୁ 0 ଦ୍ୱାରା ଭାଗ କଲେ, ସେଥିର୍ ଲାଗି କୁହାଗଲା ଯେ ଯେ କୌଣସି ସଂଖ୍ୟାକେ 0 ଦ୍ୱାରା ଭାଗ କର୍ମା ବେଲେ ସେଟା ନିରର୍ଥକ ଏ। ବେଲେ ତାର ଅର୍ଥ ଇନେ ଭାଗଫଲ ଏକ୍ଜାକ୍ଟ ଆମେ କହି ନି ପାରୁଁ ଯେ କେତେ ବାହାରିବା ବୋଲିକରି। କାଏଁ କି 3 ସାଙ୍ଗେ ଦେଖୁନ୍, 3କେ ଆମେ 0 ସାଙ୍ଗେ ଥରେ ବାହାର କରନା ହେଇଗଲା, ଦୁଇ ଥର ବାହାର କରନା, ବିଯୋଗ କରୁଛୁଁ ଯେ କରୁଛୁଁ, ଏ 3, 3, 3, 3 ଭାଗ ବେଲେ ସବୁବେଲେ ବଞ୍ଚୁଥିବା, ବଞ୍ଚୁଥିବା ନ। ତ ଯେତେ ଥର ବି ନେଇ ପାରଲା ଇନେ ହେଇଯାଉଛେ। ସେଥିର୍ ଲାଗି ଯେ କୌଣସି ସଂଖ୍ୟାରେ 0କେ ଭାଗ କରବାରଟା ନିରର୍ଥକ ଏ। ଆସୁନ୍ ଆମେ ସ୍ୱାଭାବିକ ସଂଖ୍ୟା ଆଉ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାକେ ସଂଖ୍ୟା ରେଖାରେ ଚିହ୍ନଟ କର୍ମା। ଦେଖୁନ୍, ସଂଖ୍ୟା ରେଖାରେ ଆମକେ ଚିହ୍ନଟ କରବାର ଅଛି, ସଂଖ୍ୟା ରେଖାରେ ଚିହ୍ନଟ। ଦେଖୁନ୍, ଆପଣମାନେ ଜାଣିଛନ୍ ଯେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାଟା 0ରୁ ଆରମ୍ଭ ହେଇକରି ଇଆଡ଼େ ଅସୀମ ଭାବରେ ଯାଇଥିସି, ବିସ୍ତୃତ ଏ, କିନ୍ତୁ ଇଆଡ଼େ ନି ଥାଏ। ତ ଆମେ ଜାଣିଛୁଁ ଯେ ସରଳ ରେଖାଟା ଦୁହି ଆଡ଼େ ଅସୀମ ଏ, କିନ୍ତୁ ରଶ୍ମିଟା କାଣା ହେସି? ଗୁଟେ ଆଡ଼େ ଅସୀମ ଏ ଆର୍ ଗୁଟେ ଆଡ଼େ ନିସେ। କିନ୍ତୁ ରଶ୍ମିଟା କାଣା, ଇ ସରଳ ରେଖାର ଗୁଟେ ଅଂଶ ବୋଲିକରି ଆମେ ଇନେ ସରଳ ରେଖାରେ ବି ଦର୍ଶେଇ ପାରମା। ଯେନ୍ତା କି ଭାବିନୁନ୍, ଇନେ ଆମେ ନେମା 0କେ, ବଏଲେ ଇନେ 1କେ ନେମା, 2କେ ନେମା, 3କେ ନେମା, ଆର୍ ଇଆଡ଼େ ଇଟା ଚାଲିଥିବା ତେଲ୍। ତାର ଅର୍ଥ ଇଆଡ଼େ ଆର୍ ସଂଖ୍ୟା ନାହିଁ। କାଏଁ ଯେ ସଂଖ୍ୟା ନାଇଁନ? ଯେହେତୁ ଆମେ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା କ୍ଷେତ୍ରରେ ପଢୁଛୁଁ। ଯେହେତୁ ସଂଖ୍ୟା ଖାଲି 0 ତକ ଯେ କ୍ଷୁଦ୍ରତମ ଇନେ କାଣା ହେଇଯିବା? ଇହାଦେ 0 ହେଇଯିବା, ଯେହେତୁ ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟାରେ 0ଟା ଆଡ୍ ହେଲା। ତାପରେ 1, ତାପରେ 2, ତାପରେ 3, ହେନ୍ତା ହେନ୍ତା କରି ଇଟା ଯାଉଥିବା ନ। ତ ଇଟା ହଉଛେ ସେଟା ସଂଖ୍ୟା ରେଖାରେ ଚିହ୍ନଟ କରବାରଟା। ଆପଣ ମାନକେ ଯଦି ଆମର ପଢ଼ବାରଟା ଭଲ୍ ଲାଗୁଛେ ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆର୍ ଇତାର ପାର୍ଟ 1 ଆର୍ ପାର୍ଟ 2 ସିଓର ଦେଖିନେବେ।